ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେ ମାନେ କେନ୍ତା ଅଛ? I Hope କି ଭଲରେ ଥିବ। ଆମେ ବି ଭଲରେ ଅଛୁ। ଆଉ ଦେଖ, ଏଇଟା ମୁଇଁ ମେହେନ୍ଦି ମାଖି ପକେଇଛେଁ। ଆଉ ଏଇଟା ଟାଇମ ହେଇଗଲାନ, 7 ବଜିଗଲାନ। ଆଉ ଚଲ, ମୁଇଁ କାଣା କରୁଛେଁ ଦେଖାବି। ଭାତ ରାନ୍ଧି ସାରିଗଲାନ, ଏଇଟା ଦାଇଲ ବି ହେଇଗଲାନ। ଆଉ ଇଥି ମୁଇଁ ଭାଜୁଛେଁ ଫୁଲକୁବି, ଆଲୁ ଫୁଲକୁବି। ଇଥି ମଟର ଦେମୁ ନିହାଦଉ। ଇଥି ମସଲା ଲଗାବାରେ କି ଗୋ ମା? ନୁନ୍ ଦେଇ ଦେଇଛେଁ ଇଥି। ଡେକୋରେସନ ଦେଖ। ଇନୁ ଦେଖ, ଡେକୋରେସନ ହେଇଛେ, ଲିଚୁ ଲାଇଟ୍। ଏ ଗୁଟେ ସାଇଡଟା ନିହା ଜାଲତ। ଆଉ ଆମେ ଯାଇଥିଲୁ ଦୁକାନ ନା ଗୋ, ଖୁଲା ଥିଲା, ଆନଲୁ। 200, 200। ତୁମେ କାଁ କରୁଛ? ଆମେ ଯାଇଥିଲୁ ଗ୍ୟାସ୍ ପାଇପ୍ ନେଇ, ଆମର ଗ୍ୟାସ୍ ପାଇପ୍ ଛିଡ଼ି ଯାଇଥାଏ, ଫାଟି ଯାଇଥାଏ ତ ନି ଦେଖି ବେଲେ। ହଁ। ଗୀତି ଗୀତା, ଗୀତି ଗୀତା, ନାଚିବୁ। ଗ୍ୟାସ୍ ପାଇପ୍ଟା ଫାଟି ଯାଇଥିଲା, ତ ଆମେ ନୂଆ ପାଇପ୍ଟେ ଇଟା ଲଗାଲୁ, ଘିନିକି ଯାଇଥିଲୁ। ତ ଆମର୍ ତୁନ୍ ନି ହେଇଥିଲା ନ, ନିହା ହୁଏ, ଏଖେନ୍ ରାନ୍ଧୁଛେ ମା। କେନ୍ତା ଫାଟି ଯାଇଥିଲା ଦେଖ, ଇଟା ଗ୍ୟାସ୍ ନେ ଲାଗିଥିଲା ଇ ଜାଗାଟା, ଆଉ ଇ ଜାଗାଟା ରେଗୁଲେଟର୍ ନେ ଲାଗିଥିଲା। ଇଟା ଜାନା ନି ପଡୁଥି ଫାଟିଥାଏ ଏଟା। ଏଖେନ୍ ଗ୍ୟାସ୍ ସରିଗଲା ବେଲେ ଇଟା ଖୁଲନୁ ବେଲେ ଦେଖଲୁ ଇ ଜାଗାଟା ଫାଟି ଯାଇଛେ ବେଲେ ଗୁଟେ ନୂଆଟେ ଘିନି ଆନଲୁ, ଇଟା ଲଗାଲୁ। ଆଉ ବାବୁ ବାହାରେ ଅଛେ ନ, ସେ ଘରକେ ନି ଆବାର୍, ଇ ଜାଗା ନେ ବୁଲୁଛେ। ଚલો ଦେଖଉଛେ, ମୋର୍ ମା ଯାଇଛେ ନେଇକି ତାକେ। ଆଉ ଏଖେନ୍ ଯିବେ ପାଏନ୍ ନେଇ, ଆଇଛେ ଅଧିବାସ, ତ ଆଗକେ ଚଲ ଦେଖଉଛେ। ଦେଖ ଏଇଦି ଦେଖ। ଆଉ ବାବୁ ଖାଇ ଖୁଆ ସାରି ଦେଇଛେ, ଏଇଟା ଆସିଛେ ଏନେ ସଜଉଛନ୍ ବେଲେ ଦେଖି ପକାସି ଆଉ ଯାତ୍ରା ଦେଖି ଯିବି କହି କରି ଏନେ ରହି ଯାଇଛେ। ଖାଇ ଖୁଆ ସାରିଲାନ, ଶୁଇବା ଝୁମା ଲାଗଲେ ଯିବାନ ଘରକେ। କାଣା ଖାଉଛ? ରୁଟି। ବାବୁ ଖାଉଛେ ରୁଟି। ର, ର, ପୁରା ନି ଆନବାର। ତାର ପମି ମୁନୁ ଖୁଅଛେ ବାବୁକେ ରୁଟି। ଏଇଟା ଆମେ ଯାଉଛୁଁ କଲସ ବୁହିବା ଏଖେନ୍ ସିଆଡ଼େ। ନା ଗୋ, ତମେ ଏତେ ନି ଡାକୁଥିବ ଏ। ଆଉ ଇନେ ଆମତରନ୍ ସଜଉଛନ୍ ସବେ, ଇଟା ଲେଡିସ୍ ମାନେ ଆଇଗଲେନ। ଏଖେନ୍ ଅଧିବାସ କରବେ, ପାଏନ୍ ନେଇକି ଯିବେ। ଆର୍ ଯେନ୍ ଯେନ୍ ମାନେ କଳସ ବୁହିବେ ସେମାନେ ବି ଆସିଛନ୍ ଇନେ। ଇଟା ଦେଖ, କଲସ୍ ମଡ଼ିଛେ, ଏଖେନ୍ ଆମେ ଯିମୁ ପାଏନ୍ ନେବାର୍ ଲାଗି। ନିହା ଯାଉଁ। ଦେଖ ଚାନ୍ଦନୀ, ଇଟା ଚାନ୍ଦନୀ ଏ, ଇଏ ବୁହିବା କଲସ୍ ଆସିଛେ ଇଟା। ନିଶିକେ ଡାକଲି ଯେ ନି ଆଏଲା ଗୋ। ନିକି ରହିଗଲା ରେ। ହ୍ୟାଲୋ, ଆସ, କଲସ୍ ନି ବୁହ କେ। ଇଟା ଏଖେନ୍ ଆମେ ଠିଆ ହେଇଛୁଁ। ଦେଖ, ଚାନ୍ଦନୀ ଦେଖ, ଦେଖ, ଏଟା କଲସ୍ ବୁହିକେ ଆଇଛନ୍ ସବେ। ଇ ନିକି କାଏଁ ଲୁକୁଛେ ଯେ ମୁଇଁ ଭାବ ନି ପାଏବାର୍। ହଁ। ଆଉ ଇଟା ଆମର୍ ରୂପେଶ ଜୋଜୋ ଆସିଛନ୍। ଟିକେ ଏନେ କ୍ଲିୟର ନି ଦିଶବାର, କହ ରହ, ଟିକେ ଭଲସେ ଦେଖା। ଦେଲେ ଆଉ କଲସ ଗୁଟେ ବୁହେଇ ଦେଲେ। ଆଉ ଇଟା ସବୁ ନିଜର ନିଜର କଲସ ଧରି କରି ଇଟା ସଭେ ଲାଇନ୍ ରେ ଅଛନ୍, ଯିବେ ଏଖେନ୍ ପାଏନ୍ ନେଇକେ ବନ୍ଧକେ। କଲସ ବୁହା ପାର୍ଟି। ଆଉ 16 ପହରି ବେଲେ ଏନେ 21ଟା କଲସ ବୁହିଛନ୍। ତ ଚଲ, ସବକେ ଦେଖଉଛେଁ ଏଟା। ଆଉ ଇଟା ଯାଉଛନ୍ ପାଏନ୍ ନେଇକେ, ଆଉ ଆସବେ ବେଲେ ଦେଖାବି। ଆମେ ତ ନି ଯିବାର୍। ତିନି ଜଣ ପାଏନ୍ ନେଇକି ଯାଉଛନ୍, ଆଇଲେ ଯିମା। ଆଉ ଇଟା ଦେଖ, ଆସିଗଲେ ପାଏନ୍ ନେଇକରି। ଅନ୍ଧାର ଦେଖୁଛେ। ଗାଧିଛନ୍ କେଁ ସଭେ? ଆଉ ଏଇଟା ଆମେ ବସିକରି ଦେଖୁଛୁଁ, ଏଇଟା ଗୋଟେ ମୋର୍ ଆଣ୍ଟି ଆଇଛନ୍, ବସିଛନ୍, କଥା ଲାଗୁଛନ୍ ମୋର୍ ମା ଆଉ। ଏଇଟା କଲସ ବୁହା। ତାପରେ ଯେତେ କଲସ ବୁହିଥିଲେ ପାର୍ଟି ଗାଧି କରି ଆସିଥିଲେ, ଏଇଟା ନିଜର ନିଜର ଘର ଭାଗୁଛନ୍। ଏଇଟା ଆମର ନିଶି। ଏ ସେ ଥଣ୍ଡା ଲାଗୁଛେ କି? ଏଇଟା ଦେଖ, କଲସ ମାନକେ ଭାଉଁରେ ରଖିଛନ୍ ପେଣ୍ଡାଲର ଭିତରେ। ସବୁ ଜାଗା ନି ହୁଏ ବୋଲେ ବାହାରେ ରଖିଛନ୍ 10ଟା, ଆଉ ଟା ପେଣ୍ଡାଲ ଭିତରେ ରଖିଛନ୍ ପୂଜା ନେ। ଆଉ ଭିଡିଓଟା ଏତିକି ଥିଲା। ଭଲ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ କେ ସବସ୍କ୍ରାଇବ କରବ। ଆଉ ନାମ ଯଜ୍ଞର ଭିଡିଓ ମୁଇଁ ଦେଖାବି ଆଗକେ। ଚଲ।